ଏ ମନୁଷ୍ ଆଜି ଭଗବାନକେ ବି ନାଇଁ ଛାଡ଼ଲା ଆଜ୍ଞା। ମନରେ ଯଦି କିଛି ଭକ୍ତି ଅଛେ ବେଲେ ଭିଡିଓଟାକେ ଲାଷ୍ଟ ତକ୍ ଦେଖବେ। ଆର୍ ଇ ଭଗବାନକେ ଯେନ୍ ଏତେ ଅତ୍ୟାଚାର କରୁଛନ୍, ନ୍ୟାୟ ମିଲୁ ଆଜ୍ଞା, ଭଗବାନକେ ନ୍ୟାୟ ମିଲୁ। ମା ସମଲେଇ, ତୁଇ ତାକୁ ଦଣ୍ଡ ଦେ। ଆସୁନ୍, କମେଣ୍ଟରେ ଜୟ ମା ସମଲେଇ ଲେଖମା। ମଣିଷ ଆର୍ ମଣିଷ ହେଇକରି ନାଇଁନ, ମଣିଷ ଶୟତାନ ହେଇଯାଇଛେ। ଦେଖୁନ୍, ଗରିବ ଦୁଖୀ ଉପରେ ନିଜର ପାୱାର ଦେଖଉଛେ। ନିଜେ ପଛେ ଗରିବ ହେ, ହେଲେ ଗରିବ ଦୁଖୀ ଲୋକକେ ନାଇଁ ଛାଡ଼େ। ଜଣେ ଦେଖୁନ୍, ବେପାରୀଟେ ଆଇଥିଲା ବେପାର କରି, ତାହାକେ କେନ୍ ପ୍ରକାର ବ୍ୟବହାର ଦେଖଉଛେ। ଇଟା ତ ମୁନୁଷ୍ ହେ, ସେଟା ବି ଗୁଟେ ମୁନୁଷ୍ ହେ, ଇଟା ବି ଗୁଟେ ମୁନୁଷ୍ ହେ, କିନ୍ତୁ ଓଡ଼ିଶାର ମୁନୁଷ୍ ହିଂସ୍ର ଜନ୍ତୁ ହେଇଯାଇଛେ। ଦେଖୁନ୍ ତାର ପ୍ରମାଣ। ଦେଖା, ଦେଖା, ଦେଖା। ଗରିବ ଦୁଖୀ ଲୋକ୍ ଆଜ୍ଞା, ସକାଲୁ ବେଲବୁଡ଼ା ତକ୍ ଖଟଲେ ଯାଇକରି ତାର୍ ଦୁଇ ପଇସା ଯେନ୍ ହେବା, ସେଥିର୍ ପରିବାର ଚଲବା। ତାର୍ ପରିବାର ଟାକିଛନ୍, ତାର୍ ଛୁଆ ପିଲା ଟାକିଛନ୍, ମୋର୍ ବୁଆ ଆଏବା ପଇସା ଧରିକରି, ସେଟା ଖାଇକରି ଆମେ ଦୁଇ ଦିନ ବଞ୍ଚମୁ, ଆମେ ସେଥିରେ ପାଠ ଶାଠ ପଢ଼ମୁ, ସେଥିରେ ଆମେ ଭଲ୍ ମନୁଷ୍ ହେମୁ, ମୋର୍ ବୁଆ ଯେନ୍ କମାନି କରୁଛେ। କିନ୍ତୁ ଦେଖୁନ୍ ଆଜ୍ଞା, ବ୍ୟବହାର ଦେଖୁନ୍। ହଇ ହୋ, ଘିନବାର୍ ନାଇଁ ନ, ନାଇଁ ଘିନବ, ମନ୍ ନି ଲାଗବାର୍ ତାହାକେ, ତାର୍ ପାଖ୍କେ ନାଇଁ ଯିବ, ହେଲେ ପିଟବ କାଏଁ ଲାଗି? ତମେ ତ ମୁନୁଷ୍ ନୁ ଶୟତାନ ହେଇଗଲ। ଆରେ ଶୟତାନ ବି ଏତ୍କି ନିର୍ଦ୍ଦୟୀ ନାଇଁ ହୁଏ। ଆରେ ଭଗବାନ ଅଛନ୍ କି ନାଇଁ ନ ଇ ଦୁନିଆ ଥି? ଦେଖୁନ୍ କେନ୍ ପ୍ରକାର କାମ ହଉଛେ। ଇଟା ଓଡ଼ିଶା ରାଜ୍ୟ ଭିତରେ ହଉଛେ, ଯେନ୍ ରାଜ୍ୟ ଭିତରେ ଆମେ ବସବାସ କରୁଛୁଁ। ଦେଖୁନ୍ କେନ୍ ପ୍ରକାର କେତେ ନୀଚକେ, କେତେ ତଲକେ ଖସି ଗଲାର ଲୋକ୍ ଇ ରାଜ୍ୟ ଥି ରହୁଛନ୍। ଦେଖଲେ ଗୁଟେ ଫେରିବାଲାକେ କେନ୍ତା ମାର୍ ଦଉଛନ୍। ଆଜ୍ଞା, ଏନ୍ତା ବହୁତଟେ ଫେରିବାଲାକୁ ଲୋକ୍ ପିଟିଛନ୍। କାଏଁ ଲାଗି ପିଟିଛନ୍? ବାଂଲାଦେଶୀ ବୋଲି ପିଟିଛନ୍। ଦେଖଲା ବେଲକେ ୱେଷ୍ଟ ବେଙ୍ଗଲରୁ ଆସିଥିବାର ଲୋକମାନକେ ବାଂଲାଦେଶୀ ବୋଲିକରି ଏନ୍ତା ମାର୍ ଦେଇଛନ୍ ଆଜ୍ଞା। ଏନ୍ତା ଭିଡିଓ ଯେନେ ମର୍ଡର ବି ହେଇଯାଇଛେ, ସେ ଭିଡିଓ ଆମେ ଆପଣମାନକୁ ଦେଖେଇ ନାଇଁ ପାରୁ ଆଜ୍ଞା। କାହିଁ ଲାଗି ଆମେ ସେ ଦୁଃଖଦାୟକ ଭିଡିଓ ନିଜେ ଦେଖମୁ, କାହାକେ ଦେଖେଇ ନାଇଁ ପାରୁ। କାରଣ ଆମର୍ ଭାବନା କାହାକେ କନ୍ଦାବାର ଆଡ଼େ ନାଇଁ ଯାଏ। କିନ୍ତୁ ଇ ଭିଡିଓ ଦେଖଲା ପରେ ଏକ୍ଚୁଆଲିରେ ଯଦି ଭଗବାନକେ ଜନେ ଭଲ୍ ପାଉଥିବା ବେଲେ ତାର୍ ଆଖିରୁ ଦୁଇ ଧାର ଲୁହୁ ପଡ଼ି ଆଇବା। ଗରିବ ଦୁଖୀ ଉପରେ ଶୋଷଣ କରିପାରବେ ଇମାନେ। ଇମାନେ ନିଜର ଏରିଆରେ ଉନ୍ନତିମୂଲକ କାମ ନି ହେଲେ ସରକାର ବିରୋଧରେ ଆୱାଜଟେ ବି ଉଠେଇ ନାଇଁ ପାରନ୍। ଇମାନେ ଗୁଟେ ଗୁଟେ ହଉଛନ୍ କୁଜି ନେତା, ଯେନ୍ମାନେ କି ନିଜର ପାୱାର ଅଲଗା ଆଡ଼ୁ ଆସିଥିବା ଲୋକମାନଙ୍କର ଉପରେ ଦେଖେଇ ପାରବେ। ଦମ ଅଛେ କାଏଁ ମୋର୍ ଉପରେ ଦେଖ ପାୱାର? ନାଇଁ ପାର, ତମର ଦମ ନି ନ, ତମର ଔକାତ କାଣା ଏ, ଇଥିରୁ ଜନା ପଡ଼ିଗଲା କେନ୍ ପ୍ରକାର କାମ କରୁଛ। ଦର୍ଶକ ବନ୍ଧୁ, ଇଟା ଗୁଟେ ଦେଖି ନଉନ୍, ଇଟା ହଉଛେ ମୁନୁଷ୍ ଏ ଆଜ୍ଞା, ଇଟା ମୁନୁଷ୍, ଆଜିର୍ ମୁନୁଷ୍ ଇଟା ଏ। ଦେଖିଲେ ପୂଜା ପୂଜି କରିଦେଲା, ଦୁର୍ଗା ପୂଜା, ଅମକା ପୂଜା, ଢିମକା ପୂଜା, କିନ୍ତୁ ସେ ଦେବାଦେବୀ ମହାପ୍ରଭୁ ମାନକେ ଆନିକରି ଫିକି ଦେଲେ। କେନ୍ତା କରି ଫିକି ଦେଲେ? ଗୁଡ଼ ହାତ ଭାଙ୍ଗି କରି ଫିକି ଦେଲେ। ଦେଖୁନ୍, କିଏ ଆନୁଛେ JCB ବାଟେ ଠେସି ଦଉଛେ, ଗୁଣ ହେଇଯାଉଛେ, ସାଫ କରିଦଉଛେ। କିଏ ଯେ ମହାପ୍ରଭୁ ମାନକେ ଲାତ ମାରିକିରି ବିସର୍ଜନ କରୁଛେ। କେନ୍ ପ୍ରକାର ହିନ୍ଦୁ, ହିନ୍ଦୁ ବୋଲିକରି କହୁଛନ୍, ସନାତନୀ ବୋଲିକରି କହୁଛନ୍, କେନ୍ ପ୍ରକାର ହେଇଗଲେ ଇମାନେ? ଇମାନେ ତ ଶୟତାନ ନୁ ବି ହୀନ ହେଇଗଲେ। ଆରେ ଶୟତାନ ତ ମା ଦୁର୍ଗାକେ ପୂଜା କରୁଥିଲା, ରାକ୍ଷସ ମାନେ ତ ଦେବାଦେବୀକେ ପୂଜା କରି କରି ବରଦାନ ପାଉଥିଲେ, କିନ୍ତୁ ତମେ ପୂଜା କରି କରି ଲାତ ମାରୁଛ ରେ ବଏମାନ ମାନେ। ଏନ୍ତା କାମ ତ ତମେ କରୁଛ। ତମର ପାଖେ ଆର୍ ମାନବିକତା ବୋଲିକରି ଜିନିଷଟେ ନାଇନ। ଇଟା ଘୋର କଲିକାଲ ହେଇଗଲା। ଦର୍ଶକ ବନ୍ଧୁ, ଲୋକମାନେ କେତେ ତଲକେ ଖସି ଯାଉଛନ୍, ଇଥିରୁ ଆମେ କାଣା ଶିକ୍ଷା ଲାଭ କର୍ମା? ଇତାକର୍ନୁ ଆମେ କାଣା ଶିଖମା? ଇତାକୁ ଦୁଇ ଚାର୍ ସୋଟ୍ ମାରମା।